ଗୁଡ୍ ମର୍ଣ୍ଣିଂ ସମସ୍ତଙ୍କେ, ଜୁହାର, ଜୟ ମା ସମଲେଇ। ତ କେନ୍ତା ଅଛନ୍ ଆପଣମାନେ? ସମସ୍ତେ ଭଲ୍ ଥିବେ, ମୋର୍ ଆଶା ଯେ ଆପଣ ବି ସମସ୍ତେ ଭଲ୍ ଅଛନ୍ ବୋଲେ। ମୁଇଁ ଭଲ୍ ନାଇଁନ କହନ। ମୁଇଁ ଯେନ୍ ଦିନ ଭଏସ୍ ଓଭର୍ ଦଉଛେଁ, ମତେ ଟିକେ ଥଣ୍ଡା ହେଇଯାଇଛେ, ଥଣ୍ଡାରୁ ରସରସାଲା ଲେଖା ଲାଗୁଛେ କହନ। ଆର୍ ଜବର୍ ଭିଡ଼ିଓ ନି ସେଦିନେ ଭଲ୍ ଥିଲି। ତ ଇଟା ନିକେ ମୁଇଁ ସକାଲୁ ସକାଲୁ ପୁରୀ ତରକାରୀ ବନଉଛେଁ, ସ୍କୁଲ୍ ନେବେ ବାବୁ ନିନି। ତ ଖାଲି ପୁରୀ ବନାମି ଆରୁ ଆଲୁକେ ପତାଲି ଆରୁ ପିଆଜ୍ ଦେଇକିନା ସନ୍ତଲିମି କହନ ସେଟାକେ। ତ ଦେଖୁନ୍, ଗୁଟେ ଗୁଟେ କରି ମୁଇଁ ସେଟାକେ ଛାନି ପକଉଛେଁ। ତ ଚାଲୁନ୍, ଆଜିର୍ ଭିଡ଼ିଓକେ ଷ୍ଟାର୍ଟ କର୍ମା। ଭିଡ଼ିଓକେ ଲାଷ୍ଟ ତକ୍ ଦେଖିବେ, ଭଲ୍ ଲାଗଲେ ଲାଇକ୍, ସେୟାର, କମେଣ୍ଟ କରବାକେ ନାଇଁ ଭୁଲବେ। ତ ଦେଖୁନ୍, ଏଟା ମୋର୍ ତରକାରୀ ବି ହେଇଗଲାନ। ଆର୍ ଇଆଡ଼େ ନିକେ ବାବୁ ଆର୍ କୁଟୁ ଅଛନ୍, ଯେନ୍ ମାନେ କି ଖାନା ଚାହିଏ ବୋଲୁଛନ୍। ତ ଖାଇବାର୍ ଲାଗି ଆସିଥିଲେ ଏଇଟା କି ଆମକେ ଦିଅ ଖାଇବାକେ, ଆମେ ଖାଇକିନା ଯିମୁ ଜଲ୍ଦି ଜଲ୍ଦି ବୋଲି ହରବର ହଉଥିଲେ। ଆର୍ ଟିକେ ବାହାରିଲେ କିନି ବୋଇଲେ, ଯେନ୍ ଦିନେ ମୁଇଁ ଟିକେ ରାନ୍ଧବାର୍ ବଢ଼ବାର୍ ଟିକେ ଲେଟ୍ ହେଇଛେ ବୋଇଲେ, ସେଦିନେ ନିକେ ମତେ ଏତେ ହରବର କରସନ୍ ଯେ ନାଇଁ କହନ। ଆର୍ ଯେନ୍ ଦିନେ ତାକର୍ ଲେଟ୍ ହେଇଛେ, ମୁଇଁ ରାନ୍ଧି ସାରିଛେଁ ବୋଇଲେ କିନି, ସେମାନେ କେତେବେଲେ ନାଇଁ ବାହାରନ୍। ମୁଇଁ କାଣା କହେସି, ରେଡ଼ି ହେଇକିନା ବାହାରିବେ ବେଲେ ମୁଇଁ ଜଲ୍ଦି କାମ୍ ସରାମି ବୋଲିକରି ଯେନ୍ ଦିନେ ଟିକେ ଜଲ୍ଦି କରିଥିମି କିନି, ତ ସେମାନେ ସେଦିନେ ନାଇଁ ବାହାରନ୍। ତାମାନେ ବାହାରିଛନ୍ ବେଲେ ଏ ଲୋକକେ ହରବର କରିବେ। ତ ଇଟା ମାନେ ସଭେ ଖଉଛନ୍ ଇଠାନେ। ଆଉ ଇଟାକେ ନିକେ ମୁଇଁ ଖୁଆବାର୍ ପଡୁଛେ କହନୁ, ନାଇଁ ଖାଏ ଏକ୍ଲା, ତାହାକେ ଦେବ କିନି ବେଲେ ଖାଏଲା ଖାଏଲା ଲେଖେ କର୍ବା। ତାର୍ ଟୁଣକେ ବି ନାଇଁ ଯାଏନ ସେଟା, ଆରୁ ଭାଁରେ ସେ ଯାଏଁତି ଦେଇଥିବ, ସେଥିରେ ଭାଁରେ ଖାଲି ବିଛବା। ତ ହେନ୍ତା କରସି, ତ ମୁଇଁ ସେଟାକେ ଜବରଦସ୍ତି ନ କିନି ଏତେ ବେଲିଆ ବରକସି ଖୁଆସି, ନାଇଁ ଖାଏଁ ବଲସି ଯେ। ଛା ଦେଖି ଯାଇଛୁ ତ ହେଟା ତୁଇ ଦର୍ପଣ ନିକେ। ପାଉଡର ମାଖବୁ କେଁ? ମାଖିଛୁ କି ନି ମାଖବାର୍ ମତେ କହ ତ। ଦେ ରେ ମୋ ଖାଅ ଟିକେ। ତାକର ବେଡ଼ିଂ କାଏ ବାନ୍ଧବ ହୋ? ହେ ପାଉଡର ମଖେ ଦେ, ହେ ପାଉଡର ନି ମଖାନ। କାଏଁ ଯେ ବନ୍ଦ। ତ ଇଟା ମାନେ ରେଡ଼ି ହେଇଗଲେନ, ଆର୍ ଇଟା କିନିକେ ବାବୁକେ ଟିକେ ପାଉଡର ଟିକେ ଲଗେଇ ଦିଅ ବୋଲିକିରି କହିଲି, ତ ସେଟା ମାନେ ଲଗେଇ ଦଉଛନ୍। ଆର୍ ତାମାନେ ଯାଇକିନା ନି ସବୁ ପାଉଡରକେ ଚିପିକିନା ତଲେ ପକେଇ ନେଇଥିଲାନ। ତ ଚାଲନ୍, ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହିବେ, ଭିଡ଼ିଓକେ ଲାଷ୍ଟ ତକ୍ ଦେଖିବେ, ଭଲ୍ ଲାଗବା ବେଲେ ଲାଇକ୍, ସେୟାର, କମେଣ୍ଟ କରବାକେ ନାଇଁ ଭୁଲବେ। ଚ୍ୟାନେଲ୍ରେ ବି ନୂଆ ଥିବେ ତ ସବସ୍କ୍ରାଇବ୍ ବି କରିଦେଇଥିବେ। ତ ମୋର୍ ହଜବେଣ୍ଡ ଯିବେ ଆମର୍ ରେନିକେ କହନ୍ ବୋଇଲେ ଆମର୍ ଗାଁ ଯିବେ, ଇଟା ମଧ୍ୟପୁର ବୋଲୁଛନ୍, ଦେଗାଁ ଯିବେ ବୋଇଲେ ଛୁଆମାନକେ ବାଟେ ନେ ଛାଡ଼ିଦେବେ ଆର୍ ସେମାନେ ଯିବେ ଦେଗାଁ କହନୁ। ତ ଇଟା ନିକେ ସେମାନେ ବାହାରିଛନ୍ ଆରୁ ଘରେ ନେ କାଣା, ଦେଗାଁ ନାଇଁ, ଟିଟଲାଗଡ଼ ଯିବେ, ବାକି ଆମର୍ ଗାଁ ଆଡ଼ୁ ଯିବେ କହନୁ, ଟିଟଲାଗଡ଼ ଯିବେ ସେମାନେ। ତାକର୍ ସାଙ୍ଗ ଘରନେ କିନି ଏନ୍ତା ନିନି ଗୁଟେ ଚଲେ, ସେ ଘରକେ ନିକେ ଭାତ୍ ଖୁଆନି କରୁଛନ୍ କି କାଣା ଯେ ଏନ୍ତା ଯିବେ। ତ ଇଟା ମାନେ ଦେଖୁନ୍ ବାହାରିଲେନ। ଟିକେ ଫିକି ନେସି ରେ ବାହାରକେ। ଇ ରହିଗଲା ଖାଲି ଇଛେନ୍, ଜାତିଗଲା ଭାକ୍। ବହୁତ କସରତ ପରେ ଇଛେନ୍ ଟିକେ ପୁସ୍ତର ହେବି, ପୁସ୍ତର ବକି ପୁରସତ ବସତ ରେ। ଖାଇକିନା ପକେଇଛନ୍। ପତା ନି କାଁ ବସନ୍ ଯେ, ପୁରସତ ବସନ୍ କି ପୁସ୍ତର ବସନ୍ ଯେ। ବୁନ୍ଦଲି ସିବ ମୁଇଁ ଗୁଟେ କେତେ କେତେଟା ୱାର୍ଡ ଅଛେ ଯେ। ହିନ୍ଦୀ ହେଲେ ଜାନଲେ ତ, ଇଂଲିଶ ହେଲେ। ଇଟା ସିଲାମି ଫେର୍। ଇଟା କାଟିଛେଁ, ଇଟା ସିଲାମି। ଆର୍ ମୋର୍ ହାଲତ ନି ଦେଖନ୍ ମତେ। ମୁଇଁ ଦିଶଛେଁ? ପିନ୍ଧୁଛି କେନ୍ତା? ଥୋନ ବୁଆନି ବାହାର କରନ, ଚାଲ୍। ଏ ପରୀ, ଏ ତୋର୍ ବାପାକେ ଧରିଥିବୁ ପଛଆଡ଼େ, ନାହେଲେ ଆଦଡ଼ି ଦେବେ ହେଦିନ ଲେଖେ ଜାନବୁ। ହେ ଏଠାନେ ଢୋଡ଼ା ଥିନି, ପଡ଼ଲେ ଝମ୍ପେଇ ହେଇକିରି ହେଦିନେ ପୁରା ପଛଆଡ଼େ ବସିଥିଲି। ମା ଲଡୁ ଛକିରେ। ଛି ଛି, ହେ ବାଟେ ଗଲ କେଁ ରେ? ତ ସମସ୍ତଙ୍କେ ତ ବଟେଇ ଦେଲି, ଆର୍ ଏବେ ନିକେ ମୁଇଁ ମନ୍କେ ମନ୍ ମୋର୍ କାମ୍ କରମି, ଆର୍ ଯେତେ କାମ୍ ଅଛେ ନିକେ ସିଧା ମତେ 12, ନାଇଁ ହେଲେ 12:30 ହେବା। ତ ଚାଲନ୍, ମୁଇଁ କରି ପକାସି ଜଲ୍ଦି ଜଲ୍ଦି, କିଛି ଭିଡ଼ିଓ ନାଇଁ କରେନ ଇଛେନ୍। ତ କେତେ ମୁସ୍କିଲ୍ ପରେ ନିକେ ମୁଇଁ କାମ୍ ଟିକେ ସାରିଛେଁ। ଆର୍ ଏବେ ଗାଧି କରି ଆସିଛେଁ, ମଖା ଘଷା କିଛି ନାଇଁ କରବାର୍। ତାର୍ କେତେ ବାଜିଛେ ଜାନିଛ? 1 ବାଜବାର୍କେ ଆର୍ 15 ମିନିଟ୍ ଅଛେ। ତ ହରବର ତରବର ଗାଧି ପକାଲି, କପଡ଼ା ଯେନ୍ଟା ଅଛେ ନିକେ ସେଟାକେ ବତୁରେଇ ଦେଇଛେଁ, ଖୁରିକିନା ପୁରା ଏତେ ଥିଲା, ସବୁକେ ମାଜିକି ଧୁଇଲି। ଏଇଟା ଗୋଟେ ଦେଖ ସିଲାନି ସାଧାଟା, ଏଇଟା ଗୋଟେ ହାଫ୍ ଟିକେ ବନାଲି, ଦେଖ ଷ୍ଟାଇଲ୍ କରମି କେନ୍ତା କରିଛେଁ। ତ ଏଇଟାକେ ବନାଲି, ଅଧା ବନେଇଛେଁ, ପୁରା ଫୁଲ୍ ନି ବନାଲି, ତ ମତେ ଫେର୍ ମନ୍ ଟିକେ ଭଲ୍ ନି ଲାଗ୍ବା। ଇଛେନ୍ ଯଦି ଏଇଟା ସାରି ଦେଇଥିନି, ସନ୍ଧ୍ୟାରେ ନିକେ ତାର୍ ପଛାରଟା କରି ପକେଇଥିତି କିନି କହ, ତ ସେଟା ବି ନି ହେଲା। ଆରୁ ମୋ ନାନୀ ମାନେ ଫେର୍ ଆସ୍ମୁ ବୋଲିକିନା କହୁଥିଲେ ଇଛେନ୍, ହେଲେ ସେମାନେ ନାଇଁ ଆସ୍ଲେ, 4 ବଜେ ପରେ ଆସ୍ବେ ନା କି 3 ବଜେ। ତ ମୁଇଁ ସେମାନେ ଆସ୍ବେ ବୋଲି ଭାବୁଥିଲି। ବୋଇଲେ ଫୋନ୍ କଲି କିନି, ମୋ ନାନୀ ବୋଇଲା, ନାଇଁ, ଆମେ ଯିମୁ 3 ବଜେ ବୋଇଲା। ଚଣ୍ଡୀ ତ ନା କେ। ତ ତ ଏକଲା ଅଛେଁ ମୁଇଁ ଘରେ, ଯାଏସିଁ ଖାନା ପିନା ଟିକେ କରମି। ମୋର୍ ହଜବେଣ୍ଡ ତ ଯାଇଛନ୍ କାଁ ବହୁତ ଦୁରିଆ ଟିଲାଗଡ଼ ସେ ଆଗକେ। ତ ପହଲା ଯାଏସିଁ କୁକୁଡ଼ ଟିକେ ଭାଜମି। ଭାଜମି କହୁଛେଁ, ଦେଖ, ଭାଜିଛେଁ ମୁଇଁ। ଭାଜି ସାରିଲିନ, ପହଲା ରାନ୍ଧି ଦେସି ଆର୍ ତାର୍ ପଛେ ଗାଧମି ବୋଲି ଭାବିନି, ଲେଟ୍ ହେଲାନ ହେନ୍ତା ବି। ଆରୁ ଗାଧି ସାରିଲା ପରେ ରାନ୍ଧମି ବୋଇଲେ କଥା ଲାଗ୍ବା ବୋଲି ଆର୍ ଆଜ୍ ପୁରା ରାନ୍ଧିଛେଁ ଆରୁ ରଖିଛେଁ। ଯାଏସି ଖାଇ ଯାଏସିନ ମୁଇଁ। ଆର୍ ଆପଣମାନକେ ନିକେ ସନ୍ଧ୍ୟାରେ ଏକା ଭେଟେ ମାନ। ମୁଇଁ ଯାଉଛେଁ, ଏବେ ନାଇଁ ପାରେନ ମୁଇଁ କିଛି ଆର୍ ଭିଡ଼ିଓ ଫିଡ଼ିଓ ବନେଇ, ଆର୍ ହେନ୍ତା କିଛି ବି ନାଇନ। ମୁଇଁ ଯାଏସି ପହଲା ଖାନା ପିନା ଟିକେ କରମି, ପହଲା ଟିକେ ମାଖି ପକାମି କହନ, ତାର୍ ପଛେ ଖାନା ପିନା କରମି। ଦେଖ କେତେ କେତେ ବର୍ତନ ଥିଲା, ଦେଖ ସବୁ ଇଟା ମାଜିକିନା ଇନା ଏକା ଥୋଇ ଦେଇଛନ୍, ଇଟା ଇଠାନେ ଏକା ପଡ଼ିଥିବା। ତ ଚାଲ। ତ ଏବେ ହେଇଗଲାନ 4:30, 5 ପାଖାପାଖି ହେଇଯାଉଥିଲା। ମୋ ନାନୀ ବହୁତ ବେଲୁ ଆଇଲାନ, ମୁଇଁ ଭିଡ଼ିଓ ଗୁଟା କିଛି ନାଇଁ କରୁଥିଲି। ଆରୁ ମତେ କିନି ମୋ ନାନୀ ଆଇଲେ କିନି ଭିଡ଼ିଓ ବନାବାକେ ମତେ ସୋର୍ ହିଁ ନାଇଁ ହୁଏ କି, ହଁ, ମୁଇଁ ଭିଡ଼ିଓ ବନାସି, ଟିକେ ବନାସି, ଏନ୍ତା ଟାଇପ୍ କିଛି ସୋର୍ ହିଁ ନାଇଁ ହୁଏ। କଥା ଲାଗୁନି ବୋଇଲେ ହେଟା ଯାଇଛେ। ତ ଇଟା ଚାହା ପିଉଥିନୁ, ତ ଇଟା ନିକେ ଭଜା ଡବା ରଖି ନଉଛେଁ। ଆର୍ ମୋ ନାନୀ ଏବେ ଯିବା ନିକେ ତାର୍ ଶାଢ଼ୀ ସୁଢ଼ା କାଁ କାଣା ଆନି ପୋଜି ତାର୍ ଲାଗି। ଆକ୍ଚୁଆଲି ମୋର୍ ଭିଡ଼ିଓ ମାନେ ଟିକେ ଟିକେ ଲେଟ୍ ହେଇଯାଉଛେ। ଇଟା ପୋଜି ତାର୍ ଆଗର୍ ଭିଡ଼ିଓ, ତାର୍ ମାନେ, ଇ ଭିଡ଼ିଓ କେନ୍ ଦିନ, ହଁ, ପୋଜି ତା କାଇଁ ଦିନ ହେଲା? 6 ତାରିଖ ହେଲା ବେଲେ 5, 4 ତାରିଖର ଭିଡ଼ିଓ ଇଟା। ତ ମୋ ନାନୀ ଆସିଥିଲା ଆରୁ ଇଟା ନିକେ ମଛଡ଼ ମତେ ଯେନ୍ତା ଚାବୁଛନ୍ ଯେ ନି କହନ। ତ ମୋ ନାନୀ ଏବେକା ଯିବା ନିକେ ଦୋକାନ ଆଉ କାଁ କାଣା ଘିନିକିନା ଆନବା ଆରୁ ଫେର୍ ଆସ୍ବା କିନି 6 ତାରିଖ ବେଲେ ସେନେ, 6 ତାରିଖ ନି, 7 ତାରିଖ ଆସ୍ବା ବେଲେ ପୂଜା କରବା, ପୂଜିତା କରବା ଆର୍ ତାମାନେ ଆସିକିନା ଫେର୍ ବାବୁକେ ଉତରାବା। ତ ଆମେ ଇନେ କରବୁ କାଁ, ବୋଲାବୋଲି ହଉଥିଲୁ, ନହେଲେ ନିକେ ସେ ମୋ ନାନୀ ନିକେ ନାଇଁ ବୋଇଲା ବେଲେ ଟିକେ ଭଲ୍ ନାଇଁ ଲାଗେ, ହେନା ସବକର୍ ସାଙ୍ଗେ ମିଶିକିନା କରମି ବୋଲିକିନା କହେଲା, ତ ହଁ କନୁ। ଆର୍ ଇଟା ଦେଖୁନ୍, ମୁଇଁ ଅନଲାଇନ୍ ଅର୍ଡ଼ର୍ କରିଥିନି ସାର୍ଟ ଦି ଖଣ୍ଡ, ଇଟା ପରୀରଟା ଆରୁ ଇଟା କୁଟୁରଟା। ପରୀଟା ତ ଭଲ୍ ଅଛି, ଭଲ୍ ଚଲବା କହନୁ, କୁଟୁଟା ଟିକେ ଭଲ୍ ନାଇଁ ଦିଶଲା ବେଲେ ମୁଇଁ ସେଥିରେ ଯେନ୍ତା ଦେଖଲି ନିକେ ସେନ୍ତା ନିକେ ଭଲ୍ ଦିଶୁଥିଲା, ମାନେ ଷ୍ଟାଇଲିଶ୍ ଦିଶୁଥିଲା। ତ ମୁଇଁ ଭାବଲି ଇଟା ମଗେଇ ପକାସି ବେଲେ ସେଟାଟା କିନି ବିଲକୁଲ୍ ବି ଭଲ୍ ନି ଦିଶଲା ଲେଖେ ଲାଗୁଛେ ମତେ। ଆରୁ ପରୀଟା ନିକେ ଭଲ୍ ଅଛେ, ବଢ଼ିଆ ହେଇଛେ, ତାର୍ ମାନେ ପିନ୍ଧି ହେବା ଯେନ୍ଟା ଯେ, ଆର୍ କୁଟୁଟା ବି ପିନ୍ଧି ହେବା, ନହେଲେ ନିକେ ଟିକେ ମତେ ପସନ୍ଦ ନାଇଁ ଲାଗବାର୍ କି କାହାକେ ବି ପସନ୍ଦ ନାଇଁ ଲାଗବାର୍। ମୁଇଁ ଧରିଛେଁ ଏଟା ପରୀରଟା ଆର୍ ନାନୀ ଧରିଛେ ଏଟା ଯେନ୍ଟା କି କୁଟୁରଟା, କିନ୍ତୁ ଇଆଡ଼େ ଫାଲେ ଅଲଗା ଅଛେ ଆର୍ ଇଆଡ଼େ ଫାଲେ ଅଲଗା ଅଛେ। ତ ଚଲବା କହନୁ, ଚାଲ ପିନ୍ଧି ପୁନ୍ଧା ଦେବାନ ବୋଲି ଭାବୁଛେଁ। ତ ଫାର୍ଷ୍ଟ ଟାଇମ୍ ମଗେଇଥିଲି ଛୁଆମାନଙ୍କର୍ ଲାଗି ଏନ୍ତାଟା କହନୁ, ହେଲେ ମୁଇଁ ଅନଲାଇନ୍ରୁ କିଛି ନାଇଁ ମଗାବାର୍। ଲାଇକ୍ ଛୁଆମାନଙ୍କର୍ ସାର୍ଟ ପ୍ୟାଣ୍ଟ ନାଇଁ ମଗାବାର୍। ମୁଇଁ ଶାଢ଼ୀ ଗୁଟେ ପହେଲା ମଗେଇଥିଲି, ବହୁତ ଦିନ ହେଇଗଲାନ, ଏବେ ତ ନାଇଁ ସେ। ତ ହେନ୍ତା ଛୋଟିଆ ମୋଟିଆ ଜିନିଷ୍ ମୁଇଁ ମଗେଇ ପକାସିନ, କେତେ ସେଥିର୍ ଲାଗି ଯାଉଥିବ। ବାକି କିନି ଡ୍ରେସ୍ ଦି ଖଣ୍ଡ ଭଲ୍ ହେଇଥିଲା ଏଖା। ଜଣେକରଟା ଭଲ୍ ହେଲା ଆର୍ ଜଣେକରଟା କିନି ପୁରା ପସ୍ତେ ଲାଗ୍ଲା ଲେଖା ଲାଗୁଛେ। ଆର୍ ଇଟା ଦେଖୁନ୍ କପଡ଼ା, କି ପୋଜିତା କରବେ କିନି, ଇଟା କିନି ଗୁଟେ ବାଭନ୍ ଘରର୍ କାକି ଘର୍ ଗୁଟେ କଟା। ତ ଆମର୍ ହେନୁ ଆନା ହେଇଛେ, ତାର୍ ମାନେ ମୋ ନାନୀ ଆଇଲା ବେଲେ କିନି ଆନି ଦେଇଥିଲେ, ବେଲେ ସେମାନେ ପରେ ଘରକେ ଆନି ଦେଇଥିଲେ, ନେଇ ଦବ, ସିଲେଇ ଆନି ଦବ ବୋଲିକିନା। ବେଲେ ସେଥିର୍ ବ୍ଲାଉଜ୍ ବି ସିଲାବାର୍ କଥା, ହେଲେ ନିକେ ମତେ ଟାଇମ୍ ନାଇଁ ମିଲେନ। ମୁଇଁ ଆଗରୁ କିନି ଚାର୍ ପାଞ୍ଚ ଖଣ୍ଡ ଧରି ଦେଇଛେଁ, ବେଲେ ଦୁଇ ଦିନର୍ ଦିନେ ଚାର୍ ପାଞ୍ଚ ଖଣ୍ଡ ସିଲାମି, ତ ପୋଜିତା ଦିନ ତକ୍। ତ ସେଥିର୍ ଲାଗି ଏଖା ମୁଇଁ ସେମାନଙ୍କରଟାକେ ମନା କରିଦେଲି, ଖାଲି ଶାଢ଼ୀକେ ସିଲେଇ କରିନା ଦେନି, ପଛେ ସିଲେଇ ଦେମି ବୋଲିକିରି କହେନି ବେଲେ ସେ କାକି ହଁ କଲେ। ଆର୍ ଇଟା ଦେଖୁନ୍, ମୋ ନାନୀ ଯାଇଥିଲାନ, ଆର୍ ଏବେ ସନ୍ଧ୍ୟା ହେଇଯାଇଛେ ବେଲେ ମୋ ନାନୀ ଦୁକାନ ଯାଇଛେ କହନୁ, ସେନୁ ଆସ୍ଲେ ନିକେ ରନ୍ଧା ବଢ଼ା କର୍ମୁ, ଆର୍ ମୋ ନାନୀ ମାନେ ଖାଇକିନା ଯିବେ। ବର୍ଷା ମାସେ ଖରିଫ ଫସଲ ହୁଏ ଓ ରବି ଫସଲ ଶୀତ ଦିନେ ହୁଏ। ଖରିଫ ଫସଲ ଜୁନ୍ରୁ ସେପ୍ଟେମ୍ବର ପର୍ଯ୍ୟନ୍ତ ହୁଏ। ଅକ୍ଟୋବର। ଦର୍ପଣ ଦିଦି ଚମି। ତ ଇଟା ମୋ ନାନୀ ମାନେ ଆସିଥିଲେ ନ, ଆରୁ ଲିକା ନିକେ ପିଆଜ କାଟୁଛେ, ଯେନ୍ଟା କି ମାଂସ ବନାମୁ। ଆରୁ ଇଟା ନିକେ ଦେଖ, ମୋ ନାନୀ ଆନିଛେ ଶାଢ଼ୀ, ତ ଆପଣ ମାନକେ ଦେଖାମି। ତ ଇଟା ବ୍ଲାଉଜ୍ କପଡ଼ା ଦୁଇଟା ବି ଆନିଛେ, ଆର୍ ଶାଢ଼ୀ ଦେଖୁନ୍ କେନ୍ତା ଦିଶୁଛେ, ଭଲ୍ ଦିଶୁଛେ ନା, ପୁରା ଲାଇଟିଂ ପୁରା ଚକ୍ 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 ଚକ୍, ତ ଭଲ୍ ଦିଶୁଛେ ବୋଲିକିନା ମୁଇଁ କହୁଥିଲି। ତ ଇଟା ନିକେ ଦେଖଉଥିଲି ଆର୍ କିନି ମୋ ନାନୀ ନିକେ ଇଆଡ଼େ ମତେ ଖାଇବାର୍ ଲାଗି ଡାକଲା, ଚାଉମିନ୍ ଆନା ହେଇଥିଲା କିନି, ବେଲେ ମୁଇଁ ନିକେ ଶାଢ଼ୀକେ ଛାଡ଼ିଦେଲି, ଆରୁ ମୁଇଁ ନିକେ ଚାଉମିନ୍ ଖାଇଗଲି। ତ ଖାଇ ସାରସି ଆର୍ ତାର୍ ପରେ ଆପଣ ମାନକେ ଭଲ୍ କିନା ଦେଖାମି ବୋଲିକିରି କହେଲି। ଆରୁ ନିକେ ଇଟା ଦେଖନ୍, ଆମର ସୈନ୍ୟ ସାମନ୍ତ ସବୁ ଲାଗି ପଡ଼ିଛନ୍, ଆଉ ଦୁଇଟା ଖଟେ, ଚାରିଟା ତଲେ, ଆର୍ ଲିକା ସିଆଡ଼େ ପିଆଜ କାଟୁଛେ, ଆର୍ ଇଆଡ଼େ ମୁଇଁ ବସିଛେଁ, ଶାଢ଼ୀକେ ଇଆଡ଼େ ନିକେ ଆନିକିନା ଏଟା ଦେଖୁଥିଲି। ବେଲେ ସେଥିର୍ ଧଡ଼ି କାଟ୍ମି କିନି, ଧଡ଼ି ବେଲେ ବ୍ଲାଉଜ୍ ପିସ୍କେ ଅଲଗା କର୍ମି, ତାର୍ ଧଡ଼ିକେ ବାନ୍ଧମି, ତ ସେଥିର୍ ଲାଗି ଆନିଛେଁ। ଆର୍ ସେ କାକି ଘରଟା ଯେନ୍ କହୁଥିଲି, ତାକର୍ଟା ଗଲା କିନି, ଧଡ଼ିକେ କାଟି, ବେଲେ ଶାଢ଼ୀରେ ବ୍ଲାଉଜ୍କେ କାଟିଦେମି ଆର୍ ଧଡ଼ିକେ ସିଲେଇକିନା ନାନୀ ସାଙ୍ଗେନ ପଠେଇଦେମି। ତ ଆମେ ଖାଇ ଖୁଆ ସାରଲୁ। ଆର୍ ଏବେ ଦେଖୁନ୍, ମୁଇଁ ଦେଖଉଛେଁ। ଆର୍ ଆମର୍ କ୍ୱାର୍ଟରରେ କାଣା ହଉଛେ କି ସେ କ୍ୱାର୍ଟରରେ ଭଲ୍ ଆଏସି ଲାଇଟିଂ ଟିକେ, ଦୁଇଟା ବଲ୍ବ ଜଲୁଛେ ଯେ, ଆର୍ ଇ କ୍ୱାର୍ଟରରେ ଗୁଟେ ଜଲୁଛେ ବୋଲେ କ୍ୱାର୍ଟର ଟିକେ ବଡ଼ଟା, ଲାଇଟିଂ ଟିକେ କମ୍ ଆଏସି ଲେଖା ଲାଗ୍ସି। ଆର୍ ପୁରା ବିଲକୁଲ ଅନ୍ଧାର ଦିଶୁଛେ ଦେଖୁନ୍। ଆର୍ ଶାଢ଼ୀଟା ପୁରା ନିକେ ମସ୍ତ ଦିଶୁଥିଲା ବୋଲେ ଦିଶୁଛେ, ଚକଚକେ ଯୁଛେ ବୋଲାନୁ ଭଲ୍ ଦିଶୁଛେ। ଆର୍ ଇଟା ଦେଖୁନ୍ ବ୍ଲାଉଜ୍ କପଡ଼ା, ଇଟାକେ କିନି କାଟମି ଏବେକା ମୁଇଁ। କାଟିକିନା ଧଡ଼ି ମାନକେ ବାନ୍ଧିଦେମି, ବେଲେ ନାନୀ ଶାଢ଼ୀକେ ନେଇକିନା ଯିବା। ଆର୍ ବ୍ଲାଉଜ୍ ହେବା ତ ସିଲେଇ ଦେମି, ନାଇଁ ହେଲେ ନାଇଁ କହନୁ। ବେଲେ ସେ ପାରବୁ ବେଲେ ସିଲେଇ ଦେବୁ, ନାଇଁ ହେଲେ ନାଇଁ ବୋଲିକିନା କହୁଥିଲା। ବେଲେ ଦେଖୁନ୍, ମତେ କିନି ଦିନେକେ ପାଞ୍ଚ ଖଣ୍ଡ ସିଲାବାର ଅଛି। ପାଞ୍ଚ ଖଣ୍ଡ ସିଲେଇ କରି ତାର୍ ସକାଲ ତକ୍ କିନି ମତେ ବେଲେ 2 ଦିନକେ ସେଥିରେ ହାତ୍ କାମ୍ କରିକିରି ସେମାନକେ ଫିର୍ ଦେବାର୍ ଅଛେ। ତ ସେଥିର୍ ଲାଗି କିନି କେନ୍ତା ହେବା କାଣା ନି ବଇନି, ଆର୍ ମୁଇଁ କିନି ହେବା ଟାଇମ୍ ମିଲବା ବେଲେ ନିକେ ସିଲେଇ ଦେମି ବୋଲିକିନା କହେନି। ଆରୁ ନାଇଁ ହେଲେ ଥିବା ବଇନି ବେଲକେ ସେଥିର୍ ଲାଗି ଶାଢ଼ୀକେ ସେ ନେଇକିନା ଯିବା, କେନ୍ ବ୍ଲାଉଜ୍ ଗୁଟେରେ ଆଡ଼ଜଷ୍ଟ କରିଦେଇଥିବା ନା କହନୁ। ତ ଇଟା ମୁଇଁ ସବୁ ଚଉତି ଚଉତା କରି ରଖିଦିଏଁ। ଆର୍ ତାର୍ ପଛେ ନିକେ ଆମେ ଆମର୍ କାମ୍ କର୍ମୁ। ଆମର୍ କାମ୍ ନାଇଁ, ସିଆଡ଼େ ମୋ ନାନୀ ରନ୍ଧାବଢ଼ା କରୁଛେ ନ। ଦେଖନ୍, ମୁଇଁ ଇଆଡ଼େ ସିଆଡ଼େ ଖାଲି ବୁଲୁଛେଁ। ଇଆଡ଼େ ସିଆଡ଼େ ବୁଲବାର୍ କଥା ବି ନି ସେ, ମୋର୍ ସିଲାବାର୍ଟା ଲାଗିଛେ, ସିଲଉଛେଁ ମୁଇଁ। ତ ଇଟା ଦେଖନ୍, ମାଂସ କଷା ହଉଛେ ଇଟା ନା, ଦାଏଲ୍ ଆର୍ ମାଂସ କର୍ମୁ, ଆରୁ କିଛି ନାଇଁ କରୁନ। ମତେ କାଁ ଲାଗ୍ସି କି ବେଶୀ ତୁନ୍ ଶାଗ୍ କଲେ କିନି, ମାଂସ ହେଇଛେ ବେଲେ କିନି ଅଲଗାଟା କିଛି ଖାନ୍ ବି ନାଇଁ ନ। ଛୁଆମାନେ ନି ଖାନ୍ କି ତାକର୍ ବାପାମାନେ ବି ନି ଖାନ୍। ଦାଏଲ୍କେ ତ ନାଇଁ ପସନ୍ଦ କରନ୍, ଭଜା ଭୁଜି ଗୁଟେ ଖାଏବେ, ଭଜା ଖାଏବେ। ମାଂସ ହେଇଥିବା ବେଲେ ଭଜା ଗୁଟେ, ଦୁଇଟା, ତିନିଟା, ଚାରିଟା ଯେତେ ଦେଲେ ବି ଖାଇଦେବେ, ହେଲେ ଦାଏଲ୍ ନାଇଁ ଖାନ୍। ତ ଦାଏଲ୍ ରାନ୍ଧିଛୁଁ। ତ ସେଟା ନିକେ କୁକୁଡ଼ା ମାଂସ ଆର୍ ସେଥି ନିକେ ମେଲଛା ମାଂସର ଚର୍ବି ମିଶା ହେଇଛେ, ତ ଭଲ୍ ଲାଗ୍ବା କହନୁ। ଆଉ ଭଲ୍ ଲାଗ୍ସି ଏନ୍ତା କରି ରାନ୍ଧିଲେ, ତ ସେଥିର୍ଲାଗି ନିକେ ଆମେ ଏଥି ମିକ୍ସ କରିକିନା ରାନ୍ଧି ପକାମୁ। ତ ମୋ ନାନୀ ଇଆଡ଼େ ରାନ୍ଧି ରୁନ୍ଧା ସାରଲାନ, ସିଆଡ଼େ ନିକେ ସେ ଦୁଇ ଭାଇ କଥା ହଉଥିଲେ, ମୋର୍ ଗଇଁ ଆରୁ ମୋର୍ ହଜବେଣ୍ଡ କିନା। ଆରୁ ନିକେ ପୁରା ଦେଖନ୍, ଏମାନେ ଦୁଇଟା କେନ୍ତା ବସିଛନ୍ ଆର୍ କଥା ହଉଛନ୍ ଯେ କାଁ କାଁ ଭାଷଣ ମାରୁଥିଲେ ଯେ କିଏ ଜାନେ। ଆର୍ ସେଥି ଫିର୍ ବାବୁ ଯେ କିନା ଦେଖ କେନ୍ତା ଆଡ଼ଜଷ୍ଟ ଦେଇଛେ ଆର୍ ଶୁଇ ଦେଇଛେ, ତାର୍ ବାପାର୍ ଗୁଡ଼େନେ। ଆର୍ କାଁ କାଣା କହୁଥିଲା କି କିଏ ଜାନେ, କାଣା କହୁଥିଲା କି କିଏ ଜାନେ, କାଁ କାଣା କହୁଥିଲା ଯେ ସେ ତାର୍ ପେଚେର୍ ପେଚେର୍ ଥିସିନ। କେତେ କଥା ଲାଗ୍ସି ଯେ ଅଡୁଆଟା ଜାନିଛ, ଟୁକେଲ୍ ଲୁକର୍ ଲେଖେ। ତ ଫଟ୍ ଫାଟ୍ ରଟ୍ ରାଟ୍, କିଏ ଗୁଟେ ଯଦି ବି କାଣା ପଚରାଲା କିନି ଲାଜେ ନି ହୁଏ, କହିଦେସି। ତ ଏଇଟା ନିକେ ମୁଇଁ କହୁଥିଲି କି ଦେଖ କେନ୍ତା ଆଡ଼ଜଷ୍ଟ ହେଇଦେଇଛେ, ଗୁଟେ ଗୁଡ଼େନେ ଶୁଇ ଦେଇଛେ ସେ ବୋଲୁଥିଲି, ଦେଖ ତଲେ ବି ନି ପଡୁଥିଲା। ତ ଏଇଟା ନିକେ ଦୁଇ ଜଣ ଏଠାନେ କଥା ହଉଛନ୍, ଆଗାଡ଼େ ପଛଆଡ଼େ ନିକେ ଆମେ ବସିକିନା କଥା ହଉଥିଲୁ। ତ ଏଇଟା ନିକେ ମୋର୍ ହଜବେଣ୍ଡ ନିକେ ମାଂସକେ ଦେଖି ଆସିଥିଲେ ହେଲାନ କି କାଁ ବୋଲିକିନା। ତ ମୋର୍ ନାନୀ ଡାକଲାନ, ଚାଲ ହେଲା କେଁ ଦେଖି ଚାଲ ବୋଲିକିନା କହେଲା କି ସେମାନେ ମତେ ଫେର୍ ଡାକୁଛ କେଁ ବୋଇଲେ କିରବିରାରେ, ଆରେ ଆଲି ଆର୍ ଫେର୍ ଦେଖୁଛନ୍। ତ ସବୁ ଇଠାନେ ସେଠାନେ ଭାଗିକିନା ଦେଖ ଅଛନ୍। ତ ଏବେ ନିକେ ଖାଇ ଖୁଆ ଦେବେ ଇଟା, ଆରୁ ଫେର୍ ମୋ ନାନୀ ମାନେ ବାହାରିବେ କହନୁ। ଆର୍ ତିନି ବାପ୍ ପୁଅ ଏନେ ଖାଉଛନ୍, ଆରୁ ସେନେ ଆରୁ ତିନିଟା ଖାଉଛନ୍, ସେ ନିନି ମାନେ ଦୁଇଟା କ୍ୱାର୍ଟର ଥି। ଆର୍ ଏବେ ଦେଖ ମହାଭାରତ ଆରମ୍ଭ। ମୋ ନାନୀ ଖାଇ ଖୁଆ ସାରଲା, ସମସ୍ତେ ଖାଇ ସାରଲୁ। ଏବେ ମୋ ନାନୀ ବାହାରଲା ବେଲକେ ନିକେ ବାବୁର୍ କାନ୍ଦି ନାଇଁ କହନ। ଆର୍ ମୋର୍ ହଜବେଣ୍ଡ ଯିବେ ରାତ୍ ଡ୍ୟୁଟି। ତ ଆଜି ନ କହନୁ, ଏତ୍କେ କାଲି ଠାନୁ କେନ୍ ସିଫ୍ଟ ହେବା ଯେ କେ ଜାନେ। ତ ସଭେ ପଲାବେ, ଆମେ ଖାଲି ରହେମୁ। ତ ବାବୁ ନିକେ କାନ୍ଦୁଛେ ଇଟା, ନେଇ ଯା ବୋଲିକିନା ମୋ ନାନୀକେ। ତ କନ୍ଦା ଗଗା ଚାଲିଛେ ଆମ ଘରେ, ଆରୁ କାଣା। ତୋର୍ ବେଗ୍। ସକାଲୁ ପରୀକ୍ଷା ଦେମା, ତୁଇ କାଁ ହଉଛୁ? ନାହେଲେ ଫେଲ୍। ତୁ ସେ କାର୍ଡ ଦେ, କେନ୍ ରଖଲୁ? ହେଁ? କାର୍ଡ କେନ୍ ରଖଲୁ? ଏଡମିଟ୍ କାର୍ଡ କେନ୍ ରଖଲୁ ରେ? क्या हुआ परी? କାନ୍ଦ ରେ, କାନ୍ଦ ରେ, କାନ୍ଦ, ସବ୍ କାନ୍ଦ, ସବେ କାନ୍ଦ। କାଁ ବୋଲଛ ହୋ? ମତେ ଜର୍ ଆନବା। ଫୋନ୍ କରମି କେଁ? କେତେବେଲେ କହେଲ? କେତେବେଲେ କହେଲ ବୋଲେ କହ। ଧର୍, ତୁଇ ଗଲା କାନ୍ଦି ଦେ। ହଁ, ତୁଇ ଗଲା କାନ୍ଦ। ତୁଇ ଗଲା କାନ୍ଦି। ତୁଇ ଜରେ, ତୁଇ ନି କାନ୍ଦୁ। ନାଇଁ, ନାଇଁ, ତୁଇ ଗଲା କାନ୍ଦି ଦେ ଟିକେ। ଏ ମସ୍ତ କାମ ଦେ ରେ ବା। ଏ, ଆରେ, ଆ, ଆ। ଏ, ପୁରା ଏକଦମ ବନ୍ଦ ହେଲା ଦିଶି କାନ୍ଦିଲେ। ତ କେତେ କାନ୍ଦିଛେ ଯେ ନେଇ କହନ, ନେଇଯା ବୋଲିକିନା। ଆରୁ ସବୁବେଲେ ସେ ହେନ୍ତା କରସି, ଯେଭେ ଆସ୍ଲେ ବି ବୋଲନୁ ତାର୍ କାନ୍ଦବାର୍ ଅଛେ ନ। ତ ସମସ୍ତେ କାନ୍ଦୁଥିଲେ, ସମସ୍ତେ କାନ୍ଦୁଥିଲେ ନିକେ, ପରୀର୍ ବି ମନ୍ ଟିକେ ଦୁଖେଇ ଯାଏସି, ମୋ ନାନୀ ଆସିକରି ପଲେଇ ଗଲେ ବୋଲନୁ, ମୁହଁକେ ଫେସ୍କେ ଦେସି। ତ ଚାଲନ୍ ମୁଇଁ ମୋ ନାନୀ ମାନକେ ବଟେଇ ଦିଏଁ। ସେ ତ ଜବରଦସ୍ତି ସେଟାକେ ହାତ୍କେ ଧରିଛେଁ, କାନ୍ଦୁଥିଲା। ଆରୁ ଗାଡ଼ି ଥି ଯିବାର୍ ତକ୍ କାନ୍ଦୁଥାଏ ବୋଲନୁ, ଛଣେଇ ହେଇ ହେଇ। ତ ଦେଖ, ମୁଇଁ ପିଟବି, ଚୁପ୍ ପଡ଼ ବୋଲିକିରି ମୁଇଁ ତାକେ କହେନି। ତ ଚାଲନ୍ ଫିର୍ ମୁଇଁ ଆଜିର ଭିଡିଓକେ ଇଠାନେ ଏଣ୍ଡ କରଛେନ। ଭିଡିଓ ଯଦି ବି ଭଲ୍ ଲାଗିଥିବା ବେଲେ ଲାଇକ୍, ସେୟାର, କମେଣ୍ଟ କରବାକେ ନି ଭୁଲବେ। ଚ୍ୟାନେଲଟି ଯିଏ ବି ନୂଆ ଥିବେ ତ ସବସ୍କ୍ରାଇବ୍ ବି କରିଦେଇଥିବେ। ଫିର୍ ଦେଖା ହେମା ନେକ୍ସଟ ଭିଡିଓନେ, ସେତେବେଲେ ତକ୍ ଟାଟା।